ଚ୍ୟାନେଲରେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ମୁଇଁ ନେଇକିନା ଆସିଛେଁ ଆଜି ପାଟଲି ଶାଢ଼ୀର ସବୁ କଲେକ୍ସନ ମାନେ। ଚାଲୁନ୍, ଗୁଟେ ଗୁଟେ କରିକିନା ଦେଖମା। ଚାଲୁନ୍ ଦେଖମା ଆଜିର ପହଲା କଲେକ୍ସନ। ଦେଖୁନ୍, ପାଟଲି ଉପରେ ଆସି ଯାଉଛେ ବ୍ଲୁ ପର୍ପଲ କଲର ଉପରେ। ଦେଖୁନ୍, ଇଟା ତାର କୁଞ୍ଚରେ ରହେବା। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଇଟା ତାର ସୋଲଡର ପୋର୍ସନରେ ପଡ଼ିଯିବା। ତାର ଆଁଚଲକେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ବାନ୍ଧ ଉପରେ ଆସି ଯାଉଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଆଉ ଗୁଟେ କଲେକ୍ସନ ଦେଖମା। ଇଥିର ପ୍ରାଇସଟା ହଉଛେ 2800ରେ ପଡ଼ବା। ଯେନ୍ ମାନକେ ପସନ୍ଦ ଲାଗବା, ସ୍କ୍ରିନସଟ୍ ନେବେ, ଆମର ହ୍ୱାଟ୍ସଆପରେ ପଠାବେ। ଆଉ ଗୁଟେ ଦେଖୁନ୍, ସୁନେଲି କଲର ଉପରେ ମେରୁନ୍ ଧଡ଼ିରେ ଆସି ଯାଉଛେ। ଦେଖୁନ୍, ତାର ସୋଲଡର ପୋର୍ସନଟା ପେରେ ପେରେ ଡିଜାଇନରେ ଆସି ଯାଉଛେ। ଏଟା ବି ପାଟଲି ଉପରେ ଅଛେ। ଆଜି ଯେତ୍କି ବି କଲେକ୍ସନ ଦେଖମା, ସବୁ ପାଟଲି ଉପରେ। ଏଟା ତାର ଆଁଚଲ, ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନସଟ୍ ନଉଥିବେ, ଆମର ହ୍ୱାଟ୍ସଆପରେ ପଠାବେ। ଏଭେଲେବୁଲ୍ ଥିଲେ ଫୋନ୍ ପେ କରବେ, ଆଡ୍ରେସ୍ ଦେବେ, କିଛି ବି ଅସୁବିଧା ନାଇଁ ହୁଏ। ଆମେ ପୋଷ୍ଟାଲରେ ପଠାମୁ, 3 ଦିନରେ ପାଇଯିବେ। ଏଟା ଦେଖୁନ୍, ଗ୍ରୀନ୍ ଉପରେ କଫି କଲରରେ ଆସି ଯାଉଛେ, କେତେ ସୁନ୍ଦର କାମ ହେଇଛେ ବାନ୍ଧ ଉପରେ। ଦେଖୁନ୍ ତାର ଆଁଚଲଟା ବି କେତେ ସୁନ୍ଦର ୱାର୍କ ହେଇଛେ। ମୁଇଁ ପାଖୁ ଦେଖେଇ ଦଉଛେ, ରୁଦ୍ରାକ୍ଷ ଧଡ଼ି ଉପରେ ଆସି ଯାଉଛେ। ଦେଖୁନ୍, ଶାଢ଼ୀଟା କେତେ ସୁନ୍ଦର ଆସୁଛେ, ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଦେଖୁନ୍ ତାର ଆଁଚଲଟା। ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ପର୍ପଲ ଅଛେ, ଗ୍ରୀନ୍ ଅଛେ, ୟେଲୋ ଉପରେ ଆସି ଯାଉଛେ। ତାର ପାଟଲି ପୋର୍ସନଟା ଗ୍ରୀନରେ ଆସିଯିବା। ତାର ସୋଲଡରରେ ଦେଖୁନ୍, ଦୁଇଟା ତିନିଟା କଲର ଉପରେ ଅଛେ। କେତେ ସୁନ୍ଦର ଲାଗୁଛେ ଶାଢ଼ୀଟା, କେତେ ସଫା କାମ ହେଇଛେ। ଏଇଟା ତାର ଆଁଚଲ। ଆଁଚଲରେ ଦେଖୁନ୍, ଛୋଟ ଛୋଟ ସପ୍ଟା ଡିଜାଇନରେ ଆସି ଯାଉଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ପସନ୍ଦ ଲାଗିଲେ ସ୍କ୍ରିନସଟ୍ ନେବେ, ଆମର ହ୍ୱାଟ୍ସଆପ୍ ନମ୍ବର ସ୍କ୍ରିନରେ ଶୋ ହଉଛେ, ସେଥିରେ ପଠାବେ। ଏଇଟା ଦେଖୁନ୍, ବ୍ଲୁ, ରାନୀ, ସୁନେଲି କଲର ଉପରେ ଆସି ଯାଉଛେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ତାର ଧଡ଼ିଟା ଦେଖୁନ୍, ରୁଦ୍ରାକ୍ଷ ଧଡ଼ି ଉପରେ ଆସି ଯାଉଛେ। କପଡ଼ାଟା ବି କେତେ ପାଲିଶ ଉପରେ ଅଛେ। ଆଜି ଯେତ୍କି ବି ପାଟ ଦେଖମା, ସବୁ ପାଟଲି ଉପରେ ଅଛେ। ଏଇଟା ବ୍ଲାଉଜ ପିସ୍ ହେ। ଆଉ ଗୁଟେ ନେକ୍ସଟ କଲେକ୍ସନ। ଦେଖୁନ୍, ତାର ସୋଲଡରରେ ଠିକଡ଼ି ଠିକଡ଼ି ଡିଜାଇନ ଉପରେ ଆସି ଯାଉଛେ, ବାନ୍ଧ କାମ ହେଇଛେ। ଦେଖୁନ୍ ତାର ପାଟଲି, ଏଟା ବି ପାଟଲି ଡିଜାଇନରେ ଅଛେ। ତାର ଆଁଚଲଟା ଦେଖୁନ୍, ଆଁଚଲରେ ଛୋଟ ଛୋଟ ସପ୍ଟା ଡିଜାଇନରେ ଅଛେ। ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଏଥିର ପ୍ରାଇସଟା ହଉଛେ 2800 ଟଙ୍କା। ଆଉ ଗୁଟେ ବ୍ଲୁ ମେରୁନର କଲର କମ୍ବିନେସନ ଦେଖୁନ୍। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଦେଖୁନ୍, ବଡ଼ ବଡ଼ ସପ୍ଟାରେ ଆସି ଯାଉଛେ ତାର ବାନ୍ଧରେ। ତାର ଆଁଚଲଟା ଦେଖିନେମା। ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ସବୁଥିର ଆଁଚଲର ଅଲଗା ଅଲଗା ଡିଜାଇନ ଅଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଆଉ ଗୁଟେ କଲେକ୍ସନ ଦେଖମା। ଦେଖୁନ୍, ଗ୍ରୀନର ପାଟଲି ଡିଜାଇନ ଉପରେ ଆସି ଯାଉଛେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଏଇ ସବୁଥିରେ ଆପଣମାନକେ ବ୍ଲାଉଜ ପିସ୍ ମିଲିଯିବା। ଦେଖୁନ୍ ତାର ଆଁଚଲଟା, ଏଥିର ଆଁଚଲଟା ନୂଆ ଡିଜାଇନ ଉପରେ ଆସି ଯାଉଛେ। ଏଥି ବ୍ଲାଉଜ ପିସ୍ ବି ପାଇଯିବେ। 2800 ପ୍ରାଇସର ଏଟା ଲାଷ୍ଟ ପାଟଲି ପାଟ ଏ। ଆମର ପାଖେ ତ ବହୁତ ସାରା କଲେକ୍ସନ ଅଛେ। ଆପଣମାନକେ ଆମେ ଯେନ୍ଟା ଆମକେ ପସନ୍ଦ ଲାଗୁଛେ, ସେ ଜିନିଷକେ ଦେଖଉଛୁ। ହ୍ୱାଟ୍ସଆପରେ ପଠାବେ, ଆଉ ବି ଆମେ ପାଟର କଲେକ୍ସନ ଦେଖେଇ ପାରମୁ। ଦେଖୁନ୍ ତାର ଆଁଚଲଟା କେତେ ସୁନ୍ଦର ହେଇଛେ, ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଆଉ ଗୁଟେ ଦେଖୁନ୍, ନୂଆ ପାଟଲି ଡିଜାଇନଟେ, ଏଇଟା ନୂଆ ଆସିଛେ, ସିମ୍ପଲ ଲାଗି। ତାର ସବୁ କଲର ଆସବା, ଯେନ୍ଟା କି ଆମେ ଭିଡିଓରେ ଦେଖେଇ ପାରମୁ। ଆପଣମାନେ ଆମକେ ଟିକେ ସପୋର୍ଟ କରବେ ବେଲେ ଆମେ ଆହୁରି ଆଗକେ ନୂଆ ନୂଆ ଭିଡିଓ ମାନେ ଆନମୁ। ଦେଖୁନ୍, ଏଇଟା ନୂଆ ଡିଜାଇନର ପାଟଲିଟେ, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଇଟା ତାର ସୋଲଡର ପୋର୍ସନଟା କେତେ ସୁନ୍ଦର ଲାଗୁଛେ। ଇଟା ନୂଆ ଡିଜାଇନର ପାଟଲି ପାଟ। ଇଟା ତାର ସୋଲଡର ପୋର୍ସନଟା ଆସିଯିବା, କୁଞ୍ଚରେ ଆସିଯିବା ଇଟା। ଇଟା ତାର ବଡିଟା ଆସିଯିବା। ଦେଖୁନ୍, ଇଟା ତାର ଆଁଚଲ, ଆଁଚଲଟା ବି ବହୁତ ସୁନ୍ଦର କାମ ହେଇଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଏଥିର ପ୍ରାଇସଟା ହଉଛେ 4500। ଆଉ ଗୁଟେ ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ପର୍ପଲ ଆଉ କଫି କଲରର କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ। ଦେଖୁନ୍, ତାର ସୋଲଡରଟା ବାନ୍ଧ ଉପରେ ଆସି ଯାଉଛେ। ଆଉ ଏଇଟା ତାର ପାଟଲି ପୋର୍ସନଟା କୁଞ୍ଚରେ ଯେନ୍ଟା କି ପଡ଼ବା। ତାର ବଡି ସାଇଡ୍, ତାର ଆଁଚଲକେ ଦେଖିନେମା। ଦେଖୁନ୍, ଆଁଚଲଟା କେତେ ସୁନ୍ଦର କାମ ହେଇଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଏଥିର ପ୍ରାଇସଟା ହଉଛେ 4000। ଆଉ ଗୁଟେ ଦେଖୁନ୍, ହାଫ୍ ହାଫ୍ ଡିଜାଇନ ବାଗିର ଆସି ଯାଉଛେ। ଦେଖୁନ୍, ଶାଢ଼ୀର କେତେ ସୁନ୍ଦର ଲୁକ୍ ଆସୁଛେ। ଦେଖୁନ୍, ତାର ମୁଇଁ ପୁରା ପାଖୁ ଦେଖଉଛେ, ହରିଣ ଡିଜାଇନ ଉପରେ ଆସି ଯାଉଛେ। ଦେଖୁନ୍, କଲର କମ୍ବିନେସନ କେତେ ସୁନ୍ଦର ହେଇଛେ। ଏଟା ପାଟଲି ଏ। ତାର ଆଁଚଲଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ତାର ଆଁଚଲଟା। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଏଥିର ପ୍ରାଇସଟା ହଉଛେ 4000। ଆଉ ଗୁଟେ ନେକ୍ସଟ କଲେକ୍ସନ ଦେଖୁନ୍, 45 କୁଠି ଉପରେ ଅଛେ। ଦେଖୁନ୍, ଶାଢ଼ୀର ଲୁକ୍ଟା କେତେ ସୁନ୍ଦର ଲାଗୁଛେ। ଏଟା ବଡି ୱାର୍କ ହେଇଗଲେ 7000 ହେଇଯିବା। ଏଟା ହାଫ୍ ବଡି ୱାର୍କରେ ଅଛେ, ଏଥିଲାଗି ଏଟା 4000 ପଡ଼ବା। ଦେଖୁନ୍ ତାର ଆଁଚଲଟା, ଆଁଚଲରେ ଶ୍ରୀ ଯନ୍ତ୍ରର ଡିଜାଇନ ହେଇଛେ। ଏଟା ବ୍ଲାଉଜ ପିସ୍ରେ ପାଇଯିବେ। ଦେଖୁନ୍, 45 କୁଠି ଉପରେ ଅଛେ। ଆଉ ଗୁଟେ କଲର କମ୍ବିନେସନ ଦେଖୁନ୍, ମେରୁନ୍ ଆଉ ବ୍ଲୁର କଲର କମ୍ବିନେସନରେ। ଦେଖୁନ୍, କେତେ ସୁନ୍ଦର ପତର ପତର ଡିଜାଇନ ହେଇଛେ, ଘର ଡିଜାଇନ ହେଇଛେ। ଶାଢ଼ୀର ଲୁକ୍ଟା କେତେ ସୁନ୍ଦର ଆସୁଛେ। ଦେଖୁନ୍, ଆମେ ଆଜି ଯେତ୍କି ବି ପାଟ ଦେଖଉଛୁଁ, ସବୁ ପାଟଲିରେ ଅଛେ। ଦେଖୁନ୍, ତାର ଆଁଚଲଟା କେତେ ସୁନ୍ଦର ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଆଉ ଗୁଟେ ନୂଆ କଲେକ୍ସନ ଦେଖୁନ୍, ଶାଢ଼ୀଟା ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ପୁରା ଗୋଲ ଗୋଲ କେତେ ସୁନ୍ଦର ଡିଜାଇନ ହେଇଛେ, କଲସ ଡିଜାଇନ ହେଇଛେ, ଗୋଲ ଗୋଲ ହେଇଛେ। ଧଡ଼ିଟା ରୁଦ୍ରାକ୍ଷ ଧଡ଼ି ଉପରେ ଆସି ଯାଉଛେ। ତାର ଆଁଚଲଟା ଦେଖୁନ୍, ସପ୍ଟା ଡିଜାଇନ ଉପରେ ଅଛେ, ବାନ୍ଧ କାମ ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଆଉ ଗୁଟେ ନୂଆ କଲେକ୍ସନ ଦେଖୁନ୍, ବ୍ଲୁ ଡିପ୍ କଫିର କଲର କମ୍ବିନେସନ। ଦେଖୁନ୍, ଲକ୍ଷ୍ମୀ ପାହାଁ ଝୁଟିର ବାଗି ଡିଜାଇନ ହେଇଛେ। ଶାଢ଼ୀଟା କେତେ ସୁନ୍ଦର ଲାଗୁଛେ। ମୁଇଁ ଟିକେ ପାଖୁ ଦେଖେଇ ଦଉଛେ ଶାଢ଼ୀର ଲୁକ୍ଟା କେନ୍ତା ଲାଗ୍ବା। ଦେଖୁନ୍, ଲକ୍ଷ୍ମୀ ପାହାଁର ଚିହ୍ନା ଅଛେ, ଶ୍ରୀଯନ୍ତ୍ର ଚିହ୍ନା, କଲସ, ଝୁମର ସବୁ ଲାଗିଛେ ଏଥିରେ। ଇଟା ସୋଲଡରରେ ପଡ଼ବା, ଶାଢ଼ୀଟା ବହୁତ ସୁନ୍ଦର ଲାଗ୍ବା। ଇଟା ଆଁଚଲ ଦେଖୁନ୍, ଦେଖୁନ୍, ଆଁଚଲଟା ବି ଦେଖୁନ୍, ପାଖୁ କେତେ ସୁନ୍ଦର କାମ ହେଇଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଏଥିର ପ୍ରାଇସଟା ହଉଛେ 4000। ଆଉ ଗୁଟେ ନୂଆ କଲେକ୍ସନ ଦେଖୁନ୍, ଗ୍ରୀନ୍ ଆଉ ମେରୁନ୍ କଲର ଉପରେ, ଯେନ୍ଟା କି ହାଫ୍ ହାଫ୍ ଡିଜାଇନ ବାଗି ଲାଗୁଛେ। ଦେଖୁନ୍, ଘର ଡିଜାଇନ ଅଛେ, ତୁଲସୀ ଗଛର ଅଛେ, ଟେରାକୋଟା ଡିଜାଇନ ଉପରେ ଆସି ଯାଉଛେ। ଶାଢ଼ୀଟା ଦେଖୁନ୍, ହାଫ୍ ହାଫ୍ ବାଗି ଦେଖା ଯାଉଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଇଟା ଓକେଜନାଲି ପିନ୍ଧି ପାରବେ, ବହୁତ ସୁନ୍ଦର ଲାଗ୍ବା। ଇଟା ବ୍ଲାଉଜ ପିସ୍ ହେ। ଏଥିର ବି ପ୍ରାଇସଟା ହଉଛେ 4000। ଆଉ ଗୁଟେ ଦେଖୁନ୍ ନୂଆ କଲେକ୍ସନ, 45 କୁଠିର ଆଉ ଗୁଟେ କଲର, ଆଉ ଗୁଟେ ଡିଜାଇନ ଉପରେ ଆସି ଯାଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍ ତାର ଆଁଚଲଟା, ଆଁଚଲଟା ବି ବହୁତ ସୁନ୍ଦର ହେଇଛେ। ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଏଥିର ବି ପ୍ରାଇସଟା ହଉଛେ 4000। ଆଉ ଗୁଟେ ଦେଖୁନ୍, ପୁରା ଡବଲ କଲର ଉପରେ ଆସି ଯାଉଛେ। ଦେଖୁନ୍, କେତେ ସାଇନିଂ ଉପରେ ଆସୁଛେ ଶାଢ଼ୀଟା। ଦେଖୁନ୍, ରେଡ୍ ଆଉ ମେରୁନ୍ ଗ୍ରୀନର କଲର କମ୍ବିନେସନ। ଶାଢ଼ୀର ସାଇନିଂ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ତାର ଆଁଚଲଟା ବହୁତ ସୁନ୍ଦର ଛୋଟ ଛୋଟ ସପ୍ଟା ଡିଜାଇନରେ ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଏଥିର ପ୍ରାଇସଟା ହଉଛେ 4000। ଆଉ ଗୁଟେ ଦେଖୁନ୍, ପର୍ପଲ ଆଉ ଗ୍ରୀନ ଉପରେ ଆସି ଯାଇଛେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ମୟୂର ଡିଜାଇନ ହେଇଛେ, ନର୍ତ୍ତକୀ ମାନେ ନୃତ୍ୟ କରୁଛନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ତାର ଆଁଚଲ ସାଇଡଟା, ଆଁଚଲଟା ବି ବହୁତ ସୁନ୍ଦର କାମ ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଆଉ ଗୁଟେ ଦେଖୁନ୍, ବ୍ଲୁ ଉପରେ, ବ୍ଲୁ ଧଡ଼ି, ବ୍ଲୁ ବଡି ସବୁ ବ୍ଲୁରେ ଆସିଯାଉଛେ, କେତେ ସୁନ୍ଦର ଲାଗୁଛେ। ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲରେ ସବୁଥିରେ ସପ୍ଟା ଡିଜାଇନ ଟିକେ ଟିକେ ଅଛେ, ବହୁତ ସୁନ୍ଦର ଲାଗୁଛେ। ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଏଥିର ପ୍ରାଇସଟା ହଉଛେ 4000। ଆଉ ଗୁଟେ ନୂଆ କଲେକ୍ସନ ଦେଖୁନ୍, ଟେରାକୋଟା ଉପରେ ଆସିଯାଉଛେ, ପଦମ ଫୁଲ ବାକି ଡିଜାଇନ ହେଇଛେ। ଦେଖୁନ୍, ମେରୁନ୍ ଆଉ ରେଡ୍‌ର କଲର କମ୍ବିନେସନ, ଶାଢ଼ୀଟା କେତେ ସୁନ୍ଦର ଲାଗୁଛେ। ଦେଖିନେମା ତାର ଆଞ୍ଚଲଟା, ଆଞ୍ଚଲରେ ବି ବହୁତ ସୁନ୍ଦର କାମ ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଏଥିର ବି ପ୍ରାଇସଟା ହଉଛେ 4000। ଆଉ ଗୁଟେ ନୂଆ କଲେକ୍ସନ ଦେଖମା। ଦେଖୁନ୍, ପର୍ପଲ ଆଉ ଗ୍ରୀନ ଉପରେ ଆସିଯାଉଛେ। ଶାଢ଼ୀଟା ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଦେଖୁନ୍, ଟେରାକୋଟା ମାନେ ନୃତ୍ୟ କରୁଛନ୍। ଶାଢ଼ୀଟା ବହୁତ ସଫା କାମ ହେଇଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ତାର ଆଞ୍ଚଲଟା ଦେଖିନେମା, କେନ୍ତା ବାନ୍ଧ ଉପରେ ଆସିଯାଉଛେ। ଦେଖୁନ୍, ଶାଢ଼ୀର ଲୁକ୍‌ଟା କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନଟେ, ଶାଢ଼ୀଟା କେତେ ସୁନ୍ଦର ଲାଗୁଛେ। ଟେରାକୋଟା ମାନେ କେନ୍ତା ପାଖେ ପାଖେ ଠିଆ ହେଇକିନା ଲାଇନ୍ ଲାଇନ୍ ନୃତ୍ୟ କରୁଛନ୍। ଏଟା ବ୍ଲାକ୍ ଉପରେ ଆସିଯାଉଛେ। ଶାଢ଼ୀର ସାଇନିଂଟା ବହୁତ ଆସୁଛେ। ଦେଖୁନ୍ ତାର ଆଞ୍ଚଲ, ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଏଥିର ବି ପ୍ରାଇସଟା ହଉଛେ 4000। ଆଉ ଗୁଟେ ନୂଆ କଲେକ୍ସନ ଦେଖୁନ୍, ପର୍ପଲ ଆଉ ମେରୁନର ଟେରାକୋଟା ଡିଜାଇନରେ ହେଇଛେ ଏଟା ବି। ଦେଖୁନ୍, କେତେ ସୁନ୍ଦର ଲାଗୁଛେ ମେରୁନ୍ ଆଉ ପର୍ପଲ କଲର କମ୍ବିନେସନ। ଏଥିର ବି ପ୍ରାଇସଟା ହଉଛେ 4000। ଯାକେ ବି ଆଜିର ଶାଢ଼ୀ ମାନେ ପସନ୍ଦ ଲାଗୁଛେ, ସ୍କ୍ରିନସଟ୍ ନେଉଥାଉନ୍। ଦେଖୁନ୍ ତାର ଆଞ୍ଚଲଟା, ଆଞ୍ଚଲଟା ବି ବହୁତ ସୁନ୍ଦର ହେଇଛେ। ଆଉ ଗୁଟେ ନୂଆ କଲେକ୍ସନ ଦେଖୁନ୍, କଫି ଆଉ ଗ୍ରୀନର କଲର କମ୍ବିନେସନ। ଏଟା ବି ଟେରାକୋଟା ଡିଜାଇନରେ ହେଇଛେ, ହାଫ ହାଫ ବାକିର ଅଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍, ଶାଢ଼ୀକେ ଟିକେ ପାଖୁ ଦେଖିନେମା, ଶାଢ଼ୀର ଲୁକ୍‌ଟା କେତେ ସୁନ୍ଦର ଆସୁଛେ। ଦେଖୁନ୍ ତାର ଆଞ୍ଚଲକେ, ଆଞ୍ଚଲଟା ବହୁତ ସୁନ୍ଦର ହେଇଛେ। ଏଥିରେ ବ୍ଲାଉଜ ପିସ୍ ବି ପାଇଯିବେ। ଏଥିର ପ୍ରାଇସଟା ହଉଛେ 4000। ଆଉ ଗୁଟେ କଲର, ଆଉ ଗୁଟେ ନୂଆ କଲେକ୍ସନ ଦେଖୁନ୍, ପତର ପତର ଡିଜାଇନ ହେଇଛେ, କଲସ ଡିଜାଇନ ଉପରେ ଆସିଯାଉଛେ। ଦେଖୁନ୍, ଡିପ୍ କଫି ଆଉ ବ୍ଲୁର କଲର କମ୍ବିନେସନ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଶାଢ଼ୀଟା ଟିକେ ପାଖୁ ଦେଖିନେମା। ଦେଖୁନ୍, ଶାଢ଼ୀରେ କେତେ ସଫା କାମ ହେଇଛେ। ଲାଷ୍ଟ।